ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଏବେ ଇଟା ଦେଖୁନ୍, ମୁଇଁ ଚାଉଲ୍ ବାଛୁଛେଁ। ଇଟା ହଉଛେ ଆମର୍ ଖେତ୍ର ଚାଉଲ୍, ଯେନ୍ଟା କି ଆମେ ଖାଇବାର୍ ଲାଗି ଚାଷ୍ କରସୁଁ। ଆଗରୁ ତ ନାଇଁ ଖାଉଥାଇ ବୋଲୁନ୍ ତ, ଏଇଟା ହଉଛେ ଦେଶୀ ଚାଉଲ୍। ବାପା ଯେବେ ରିଟାୟାର ହେଲେ, ସେଦିନୁ ଆମେ ଏଇଟା ଚାଷ୍ କରୁଛୁଁ ଖାଇବାର୍ ଲାଗି ଖାଲି। ବହୁତ ପତଲା ଚାଉଲ୍ ଦେଖୁନ୍। ସେ ଯେନ୍ ସନମ୍ ଚାଉଲ୍ ଯେନ୍ କହେସନ୍, ଏଥିର ନାଁ ତ ମୁଇଁ ନାଇଁ ଜାନି, ସନମ୍ ଚାଉଲ୍ରୁ ବି ଆହୁରି ପତଲା। ମାନେ ଆମର୍ ଘରକେ ଯେବେ ବି ମାନେ ଗେଷ୍ଟ ଆଏସନ୍, ସେ ଶାଗ୍ ସବଜିର କିଛି ତାରିଫ୍ କରୁ ନି କରୁ, ଆମର୍ ଭାତ୍ର ମାନେ ତାରିଫ୍ କରସନ୍, ପଚରାସନ୍ ମାନେ କାଁ ଚାଉଲ୍ ବୋଲିକିରି। କାହିଁକିନା ମାନେ ବହୁତ ପତଲା ବି ଆଉ ଟେଷ୍ଟ ଲାଗ୍ସି। ତ ସେଥିର୍ଲାଗି ଆଗରୁ ନି କରୁଥାଇ, ମାନେ କାଣା କି ବାପା ଡ୍ୟୁଟି କରୁଥିଲେ, ତ କିଏ କରବା? ଆଉ ପିଲାମାନେ ସମସ୍ତେ ପଢ଼ାପଢ଼ି ଇଏରେ ବିଜି ରୁହନ୍, ତ ଚାଷ୍ ବାଡ଼ି କିଛି ନାଇଁ କରୁଥାଇ। ଚାଷ୍ ବାଡ଼ି ମାନେ ଖାଲି ଆମେ ଧାନ୍ ହିଁ କରସୁଁ ଖାଇବାର୍ ଲାଗି। ତ ବାପା ଯେତେବେଲେ ରିଟାୟାର ହେଲେ, ସେବେ ଏଇଟା ଆମେ ନିଜେ ଖାଇବାର୍ ଲାଗି ଚାଉଲଟା ଖାଲି ମାନେ ଚାଷ୍ କରସୁଁ। ବହୁତ ବଢ଼ିଆ ଲାଗ୍ସି। ଟିକେ ଖାଲି ମାନେ ମେହନତ ବେଲେ କାଣା, ଚାଉଲ୍ ଟିକେ ଖାଲି ବାଛବେ, ହେଟା କଥା ନ। ଆଉ ଆମେ ହେନ୍ତା ବି ଚାଉଲ୍ ନାଇଁ ବାଛୁ, ମା ସବୁବେଲେ ଚାଉଲ୍ ବାଛି ଦେସନ୍। ଆଉ ଏବେ ତ ମୋର୍ ଦିଦି ଆସିଛନ୍ ରାଉରକେଲାରୁ, ତ ତାଙ୍କର୍ ଡ୍ୟୁଟି ହେଇଯାଇଛେ, ତାପନେ ହିଁ ଚାଉଲଟା ବାଛସନ୍। ଏବେ ତାପନେ ହିଁ ତଲେ ବାଛୁଥିଲେ, ତ ଇଆଡ଼େ ପାଏନ୍ଟା ଗରମ ହେଇଯାଇଥିଲା ନ, ବେଲେ ଏଇଟା ମୁଇଁ ଆନି ଯାଇଥିଲି। ତ ପୁରା ବାଛି ଦେଇଛନ୍, ଖାଲି ଟିକେ ଚାଉଲ୍ ବି ବାଛି ସାରଲିନ। ପାନିଟା ପୁରା ମୋର୍ ଗରମ ହେଇଗଲାନ। ଇତାନୁ ବି ଆଉ ସୁରୁ ସୁରୁ ଚାଉଲ୍ କେନ୍ ମାନେ ଖାଇସନ୍, ଟିକେ କମେଣ୍ଟ ସେକ୍ସନରେ ଜଣାବେ। Thank you.